ଆମେ କୁରେବଗାର ବାସିନ୍ଦା ଆମୁ। ଆପଣଙ୍କର ନାଁଟା? ମୋର୍ ନାଁ କିଶୋରୀ ନାୟକ। କୁରେବଗାର ଆମେ ସମସ୍ତେ ବାସିନ୍ଦା ଆମୁ। ଫ୍ୟାକ୍ଟ୍ରି ଆଇଲା ଦିନୁ ଆମର୍ ଗାଁର ବହୁତ ଅସୁବିଧା ହଉଛେ। ଜଙ୍ଗଲ ଜମିନ କାଟଲା ଭାଉରେ, କାହାକେ କିଛି ନି କହି, ଗାଁ ନେ ଜମିନ ଲୋକ୍ ବି ନି ଜମି, କିଛି ନି କହି, ତାର୍ ମନେ ମନେ କାଟଲା, ବଡ଼େ ବଡ଼ ଗଛ ମାନେ କାଟିଦେଲା, ଆସ୍ ମାନେ ଆମର୍ ଘର ତରାନୁ ଗଦେଇ ଦେଇଛେ। ଆଉ ଯେନ୍ ଆମର୍ ନାଲାଟେ ଥିଲା, ଜମି ତ ସବୁ ନେଲା, ଆଉ କିଛି ଲୋକକେ ଚାକରି ଦେଲା, କିଛି ଲୋକକେ ଦେଇଛେ, ଆମେ ନି କହିଲା ନି କହେବାର୍, ବାକି 8-10 ଲୋକ୍ କି 15 ଲୋକ୍ ଆମର୍ ଡିଫେକ୍ଟ ଏରିଆର ଦେଇଛେ, 20 ଲୋକ୍ କେତେ କେତେ। ଆଉ ଆମେ ବି ବାର ବାର ଲେଖିକରା ଦେଲୁନ, ପ୍ରଶାସନକେ ଶୁଣାଲୁନ, ବାକି MLA ମନ୍ତ୍ରୀ ଯାକ ବି ଆମେ ପଠେଇଦେଲୁନ, କେହି ନି ଶୁନବାର୍ ଆମର୍ କଥା। ଆରୁ ଆସ୍ ପାନି ଯେତେ ବିଷାକ୍ତ ପାନି ଆମର୍ ଜୋର୍ ନାଲାକେ ଆଉଛି, ଆମର୍ ଗାଁ ବଲଦ୍ ପିଇ ପାରବାର୍ ନି, ଘା ହେଇଯାଉଛେ ମୁହେଁ, ତାରପରେ ଗୋଡ଼ ଘା ହେଇଯାଉଛେ। ଆର୍ ଯେନ୍ ଟିକେ ଟିକେ ଜମିନ ବଚିଛେ, ଆମେ ସେଟା ଚାଷ୍ କରୁଛୁଁ। ଆମେ ଆଗ ଯାଉଥିଲୁ, ସେ ନାଲା ଭିତରୁ ପାନି ଟିକେ ଆନୁଥିଲୁ ଆଉ ପିଉଥିଲୁ, ଆଉ ଫେର୍ ବି ଆମେ ସେନେ ଖେତି ବାଡ଼ି ଆମେ ଚାଷ୍ କରୁଥିଲୁ। ତାରପରେ କାଣା ହଉଛେ, ସେ ଖେତି ବାଡ଼ି ସେଟା ବି ପିଇ ନି ପାରବାର୍। ଆର୍ ନାଲାଟା ଏତେ ଅବସ୍ଥା କରିଦେଲାନ କମ୍ପାନୀ, ମାନେ ବାର ବାର ଆମେ ଲେଖିକରା ଦେଲୁନ, ଆଜ୍ 20 ବରଷନୁ କମ୍ ସେ କମ୍ ନି ହେଲେ ବି 15 ଥର ଲେଖିଥିମୁ, ହେଲେ ବି ନି ଶୁନେ। ସେ କାଣା ନି ଶୁନବା, ସେଟା ଉପରନୁ ତାକର କାଣା ଅଛେ କି କାଣା ଅଛେ, ସେ ଭଗବାନ ଜାନବା, ଯାହା ବି ହଉ। ତାରପରେ ବିଷାକ୍ତ ଗ୍ୟାସ୍ ଯେନ୍ ଆଉଛି, ଆମର୍ ଚାଷ୍ ଜମିନ୍ କିଛି ନି ହେବା, ଯେନ୍ ଟିକେ ଟିକେ ବଚିଛେ, ସେଟା ବି ଆମେ ଚାଷ୍ କରି ନି ପାରବା। ହେତେ ବେଲେ ସିଜନ ଥି ଆସି ଯାସି ଦେଖବେ, ଆମେ ଲେଖିକରା ବି ଦେଇଛୁଁ, ଆମନେ ପ୍ରମାଣ ବି ଅଛି ଯେ ସେ ଗ୍ୟାସ୍ ଯେତେବେଲେ ଆସି ଏତ୍କି ଜୋର୍, ତାର ମାନେ ଆମର୍ ଧାନ୍ ପନିପରିବା କରସୁଁ, ସବୁ ପୁରା ଲାଲ୍ ହେଇଯିସି। ଆର୍ ସେଟା ହୁଏନି, ଯେନ୍ ଧୁକା ମାରସି ସେଦି ପୁରା ଏକଦମ୍ କ୍ଷତି ହେଇଯିସି। କେତେବେଲେ ଏଟା ଗେଟ୍ ବନ୍ଦ କରିକି? ଆଜି ଆମେ ସକାଲୁ ଆଇଛୁଁ, ଜାନଲେ କି ନି? ଆଉ ଇ ଆସ୍ ଫାଟବାରଟା ବାର ବାର ଫାଟୁଛି। ହେଲେ ଆମର୍ ଗାଏ ବଲଦ୍ କେନେ ଚରବେ କେନେ, ପାନି ପିଇବେ କେନେ? ହେଲେ ଜମିନ୍ ନେଲେ, ବାହାର ଲୋକକେ ଚାକିରି ଦେଲା, ଆର୍ ଗାଁର ଲୋକକେ ଅସୁବିଧା ପକାଲା। ଆଉ ଆସ୍ ମାନେ ଯେନ୍ ପାହାଡ଼ ଗଦେଇଛେ, ଦେଖୁନ୍, ଆପଣମାନେ ବି ଦେଖିପାରବେ ଯେ ଆମର୍ ଘରନୁ 50 ମିଟର ଦୂରେ ଅଛେ ସେଟା। ଆମେ ଖାଲି ଆସ୍ ଟିକେ ଧୁକା ଦେଲେ ଆସ୍ ପୁରା ଘରକେ ପଲେଇ ଯାଇଛେ। ଆଉ ଲେଖିକରା ଯଦି ଆମେ ଦେଉଛୁଁ, ହଁ ଚାକିରି ଦେବି, ଆଜ୍ ଦେବି, କାଲ୍ ଦେବି, ଖାଲି ସେ କହତେ ଲାଗୁଛେ, ଆମକେ ଧୁଆଁ ବୁଲଉଛେ। ବେଲେ ଆପଣଙ୍କର ଇ ଯେନ୍ ଡିମାଣ୍ଡ ମାନେ, ଇଏ ଯେ ପୁରା କାଣା ଡିମାଣ୍ଡ? ତାର ପାଇପଲାଇନ ଅଲଗାଉ, ଜାନଲେ କି ନି? ହେ ଯେନ୍ ଆମର ହେ ଭିତରେ ଯେନ୍ ଲାଇନ ଦେଇଛେ, ଆମେ ନାଲାଟା 50 ଥର କଲୁନ। ଆମେ ଯେ ନାଲା ତୁମର ପାନି, ଇଏ ମଇଲା ପାନି ଆଉଛେ, ଗାଏ ବଲଦ ଆମର ପିଇ ନି ପାରବା। ଆମେ ବି ସେ ବାଟେ ଯେତେବେଲେ ଯେନ୍ତା ଟିକେ ଟିକେ ଜମିନ ଅଛି ଯାଉଛୁଁ, ସେଠି ବି ଆମେ ଚାଲି ଯାଇ ନି ପାରବା। ନାଲାଟା ଏତେ ଅବସ୍ଥା ହେଲାନ, ଆପଣମାନେ ବି ଚଲୁନ୍ ସେ ସ୍ପଟକେ ଦେଖି ପକାବେ କେନ୍ତା ଅଛେ ଯେ, ଜାନଲେ କି ନି? ତାରପରେ କାଣା ହଉଛେ କି, ଇଏ କାଣା କରୁଛେ, ଆମେ ଯେନ୍ଟା ଖବର ପାଉଛୁଁ, ସେଟା କହେବାରଟା ବି ଆମକେ ଟିକେ ଲାଜ ଲାଗି ଯାଉଛେ। ଖାଲି ଲୋକକୁ ଧୁଆଁ ବୁଲଉଛେ, ଆର୍ କିଛି ଲୋକକେ ହେ ପଇସା କାଲି ବି ଦଉଥିବା ବୋଲେ ତ ସେ ହେନ୍ତା ସେ ଚଲଉଛନ୍ କି କାଣା କରୁଛନ୍ ସେ ଭଗବାନ ଜାନବା, ଜାନଲେ କି ନି? ତାରପରେ କାଣା ହଉଛେ, ଖାଲି ଚାକିରି ଦେବି, ଇଟା ଦେବି, ସେଟା ଦେବି,